ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚନାରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଆଲୁ ଆଉ ମଟର ଚନାର ବହୁତ ବଢ଼ିଆ ତରକାରୀ ଗୋଟେ। ଆପଣ ସବୁବେଲେ ଗୋଟେ ପ୍ରକାର ମଟର ଚନା ଆଉ ଆଲୁର ତରକାରୀ ଖାଇଥିବେ। ଆଜି ମୁଇଁ ଆପଣକେ ବତାବି ଗୋଟେ ନୂଆ ପ୍ରକାର। ଭିଡିଓ ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ 1 କପ୍ ମଟର ଚନାକେ ରାତିରୁ ବତରେଇ କରି ରଖିଦେଇଥିଲି। ଆଉ ଇନେ ଦେଖିପାରୁଥିବେ, ମଟର ଚନା ଭଲ୍ ଭାବେ ବତରେଇ କରି ଫୁଲି ଯାଇଛେ। ଆଉ ଇନେ ମୁଇଁ ମଟର ଚନାର କ୍ୱାଣ୍ଟିଟି 1 କପ୍ ନେଇଛେଁ, ଆପଣ କମ୍ ବେଶୀ ବି କରିପାରବେ। ଆଉ ତାର୍ ଥି ଆମେ ଆଲୁ ଦେମା। ତ ଆଲୁ ମୁଇଁ ଇନେ ଛୋଟ୍ ସାଇଜର ନେଇଛେଁ, ଆପଣ ଚାହେବେ ବେଲେ ବଡ଼୍ ସାଇଜର ଆଲୁ ବି ନେଇପାରବେ। କିନ୍ତୁ ଇନେ ଦେଖବା ଲାଗି ବହୁତ ସୁନ୍ଦର ଲାଗ୍ସି ଛୋଟ୍ ସାଇଜର ଆଲୁଟା ଆମର୍ ମଟର ଚନା ତରକାରୀ ସାଙ୍ଗେ। ତ ମୁଇଁ ଛୋଟ୍ ଆଲୁ ନେଇଛେଁ। ଏବେ ଆମେ କାଣା କର୍ମା, ଦୁହିଟାକେ ଆମେ ଏକା ସାଙ୍ଗେ କୁକରରେ ସିଝେଇ ଦେମା। ତ ଇନେ କୁକରଟେ ନେଇଛେଁ, ମଟର ଚନାକେ ଏଡ୍ କରିଦେବି ଆଉ ତାର୍ ସାଙ୍ଗେ ଆମେ ଆଲୁକେ ବି ଏଡ୍ କରିଦେମା। ଆଲୁକେ ମୁଇଁ ଧୁଇ କରି ନେଇଥିଲି, ତ ଏକା ସାଙ୍ଗେ ମୁଇଁ ଦେଇ ଦଉଛେଁ ଛାଲି ସହିତେ। ଏବେ ମଟର ଚନା ଆଉ ଆଲୁକେ ଦେଲା ବାଦ ଆମେ ପାନି ଏଡ୍ କରିଦେମା। ସେଥିରେ ମୁଇଁ ନୁନ୍ ସ୍ୱାଦ ଅନୁସାରେ ଏଡ୍ କରିଦେଇଛେଁ। ଏବେ ଆମେ ପାଣି ନେମା, ଆମେ ଯେନ୍ ମଟର ଚନା ଆଉ ଆଲୁ ଦେଇଛୁଁ, ତାନୁ 1 ଇଞ୍ଚ ଉପରେ ରହିବାର କଥା ଆମର୍ ପାଣିଟା, ସେଇ ହିସାବରେ ଆପଣ ପାଣିଟା ଏଡ୍ କରବେ। ଆଉ ଏବେ ମୁଇଁ ଲିଡ୍‌ଟା ଦେଇ ଦେଇଛେଁ କୁକରର। ଏବେ ଆମେ ଦୁଇଟା ହୁଇସିଲ୍ ଆସବାର୍ ଯାଏ ୱେଟ୍ କର୍ମା। ତ ଇନେ ଦୁଇଟା ହୁଇସିଲ୍ ଆସିଯାଇଛେ, ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ ଆଉ କୁକରର ଗ୍ୟାସ୍ ବି ପଲେଇ ଯାଇଛେ। ମୁଇଁ ଏବେ କୁକରର ଲିଡ୍‌ଟାକେ ଖୋଲିକରି ଆପଣକେ ଦେଖଉଛେଁ। ଇନେ ମଟର ଚନା ଆଉ ଆଲୁ ଭଲ୍ ଭାବେ ସିଝି ଯାଇଛେ। ମତେ ଦୁଇଟା ହୁଇସିଲ୍ ଲାଗଲା ଇତାକେ ସିଝାବା ଲାଗି, ଆପଣକେ କମ୍ ବେଶୀ ବି ଲାଗିପାରେ କୁକର ଅନୁସାରେ। ଆଉ ଇନେ ମୁଇଁ ଅଲଗା ଅଲଗା କରିଦେଇଛେଁ ମଟର ଚନାକେ ଆଉ ଆଲୁକେ, କାଏଁଯେ ଆଲୁର ଛାଲିଟା ଆମେ ବାହାର ନି କରିଥିଲା। ତ ଇନେ ଏବେ ମୁଇଁ ଆଲୁର ଛାଲିଟାକେ ମୁଇଁ ବାହାର କରିଦେବି। ତ ଇ ଟାଇପର ଆପଣ ଆଲୁର ଛାଲିକେ ବାହାର କରିଦେବେ ଆଉ ଅଲଗା କରିଦେବେ। ତ ଇ ଟାଇପର ମୁଇଁ ସବୁ ଆଲୁକେ, ଆଲୁର ଛାଲିଟାକେ ମୁଇଁ ବାହାର କରିଦେବି। ଆଉ ଇନେ ସବୁ ଆଲୁର ଛାଲିଟାକେ ମୁଇଁ ବାହାର କରିଦେଇଛେଁ, ଆପଣ ଦେଖିପାରୁଥିବେ। ଏବେ ଆମେ ଇ ତରକାରୀ ଲାଗି ମସଲା ଆମେ ବନାମା। ତ ତାର୍ ଲାଗି ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ଛୋଟ୍ ଜାରଟା ନେଇଛେଁ। ସେଥିରେ ଲେସୁନ୍ ଏଡ୍ କରିଦେମା 15ରୁ 20ଟା କଲି, ଆଉ ଅଦା ଦେଇଦେମା 1.5 ଇଞ୍ଚ ଆଡ଼େ। ଆଉ ଇନେ ନଉଛେଁ ଗୋଟେ କଞ୍ଚା ଲଙ୍କା, ଆଉ ତାକେ ପିସି ହେବା ଲାଗି ଆମେ ଯେହେତୁ କମ୍ ମସଲା ୟୁଜ୍ କରୁଛୁଁ, ତ ସେଥି ଗୋଟେ ମୁଇଁ ଟମାଟର ଏଡ୍ କରିଛେଁ, ତାକେ ଚାର୍ ଫାଲ୍ କରିଦେଇଛେଁ, ଗୋଲମରିଚି ଦେଇଦେବି। ଏବେ 2 ଚାମଚ ମୁଇଁ ପାନି ଏଡ୍ କରିଦେଇଛେଁ ଆଉ ତାକେ ଆମେ ଭଲ୍ ଭାବେ ପିସି ଦେମା। ଆଉ ଇନେ ମୁଇଁ ପିସି କରି ଆନି ଆଇଛେଁ। ଏବେ ଆମେ ଯିମା ବନାବାର ପ୍ରୋସେସରେ। ମୁଇଁ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ମୁଇଁ 1 କପ୍ ମୁଇଁ ତେଲ୍ ଏଡ୍ କରିଦେବି। ରିଫାଇନ୍ ତେଲ୍ ଏଡ୍ କରୁଛେଁ, ଆପଣ ସୋରଷୋ ତେଲ୍ ବି ଆପଣ ଏଡ୍ କରିପାରବେ। ସେଥିରେ ଅଧା ଚାମଚ ମୁଇଁ ଜିରା ଏଡ୍ କରୁଛେଁ, ତାକେ ଭାଜବା ଲାଗି ଦେବି। ଆଉ ଗୋଟେ ତେଜ୍ ପତର୍, ଦୁଇ ଖଣ୍ଡ ମୁଇଁ ଦାଲଚିନି ଏଡ୍ କରବି, ଗୋଟେ ଶୁଖା ଲଙ୍କା ଏଡ୍ କରବି ଆଉ ତାକେ କିଛି ସେକେଣ୍ଡ ଆମେ ଭାଜି ଦେମା। ଆଉ ଇନେ ନଉଛେଁ ଦୁଇଟା ପିଆଜ ମିଡିୟମ୍ ସାଇଜର, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ଏବେ ଆମେ ପିଆଜକେ ଲାଲ୍ ହେବାର ଯାଏ ଟିକେ ଭାଜି ଦେମା। ପିଆଜକେ ଭାଜବା ଲାଗି 1ରୁ 2 ମିନିଟ୍ ଆମକେ ଲାଗିଯିବା। ବେଶୀ ଲାଲ୍ ନି କରବେ, ଟିକେ ଲାଲ୍ ହେବା ଆପଣ ମସଲାଟାକେ ଏଡ୍ କରିଦେବେ। ଏବେ ଇନେ ଆମର୍ ପିଆଜଟା ଭଲ୍ ଭାବେ ଲାଲ୍ ହେଇଯାଇଛେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଏଡ୍ କରିଦେମା। ଆଉ ଜାର୍‌ରେ ଆମେ 2 ଚାମଚ ପାନି ଏଡ୍ କରିକରି ସେଇ ପାନିଟା ଆମେ ଇନେ ଏଡ୍ କରିଦେମା। ଆଉ ମସଲାକେ ଆମେ ଭଲ୍ ଭାବେ ଟିକେ କଷିଦେମା 3ରୁ 4 ମିନିଟ୍ ଯାଏ, ତାର୍ କଞ୍ଚା ସ୍ମେଲ୍ ଯିବାର୍ ଯାଏ, ନହେଲେ ଆମର୍ ଟେଷ୍ଟ ନି ଆସେ ତରକାରୀଟା। ଆଉ ଇନେ ଦେଖିପାରୁଥିବେ, 4ରୁ 5 ମିନିଟ୍ ବାଦ ଆମର୍ ମସଲା ଭଲ୍ ଭାବେ ଭାଜି ହେଇଗଲାନ। ଏବେ ଆମେ ଏଥିରେ ଏଡ୍ କରିଦେମା ଟମାଟର। ତ ମୁଇଁ ଗୋଟେ ଟମାଟର ପିସଲା ବେଲେ ନେଇଥିଲି, ଆଉ ଇନେ ଗୋଟେ ଟମାଟର ଏଡ୍ କରୁଛେଁ। ଆମେ ଦୁଇଟା ଟମାଟର ଇ ତରକାରୀରେ ଏଡ୍ କର୍ମା। ତ ଟମାଟର ଦେଇକରି ଆମେ ତାର୍ ସାଙ୍ଗେ ନୁନ୍ ଏଡ୍ କରିଦେମା ସ୍ୱାଦ ଅନୁସାରେ, ଆଉ ଦେଖିକରି ନେବେ, କାଏଁଯେ କି ଆମେ ସିଝାଲା ବେଲେ ନୁନ୍ ଏଡ୍ କରିଥିଲା। ତ ଇନେ ମସଲା ଅନୁସାରେ ଆପଣ ନୁନ୍‌ଟାକେ ଏଡ୍ କରବେ। ଆଉ ଯେହେତୁ ଆମେ ନୁନ୍‌ଟା ଦେଇ ଦେଇଛୁଁ, ଟମାଟର ଆମର ବହୁତ ଜଲ୍ଦି ସିଝିଯିବା। ଆଉ ଇନେ କିଛି ପାଉଡର ମସଲା ନେଇଛେଁ, ଧନିଆ ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ, ହଲ୍‌ଦି ପାଉଡର ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ। ସବୁ ମସଲାକେ ଦେଇକରି ଆମେ ଭଲ୍ ଭାବେ ଭାଜିଦେମା। ଯେହେତୁ ଇନେ ପାଉଡର ମସଲା ଏ, ତ ଆମେ ବେଶୀ ଟାଇମ୍ ନି ଭାଜୁଁ ପାଉଡର ମସଲାକେ। ଆମେ 2ରୁ 3 ମିନିଟ୍ ଆମେ ଇ ମସଲାକେ ଭାଜିଦେମା। ଆଉ ଇନେ ଦେଖିପାରୁଥିବେ, ଆମର୍ ଟମାଟର ବି ଭଲ୍ ଭାବେ ଆମର୍ ସିଝି ଗଲାନ, ପୁରା ସ୍ମୁଥ୍ ହେଇଯାଇଛେ, ମସଲା ସାଙ୍ଗେ ମିଶି ଯାଇଛେ। ଏବେ ଆମେ ଇନେ ଭୃସଙ୍ଗ ପତ୍ର ଇନେ ଏଡ୍ କରିଦେମା। ବହୁତ ଟେଷ୍ଟ ଲାଗ୍ସି ଆମର୍ ସବୁ ଚନା ତରକାରୀରେ। ଆପଣ ଯେନ୍ ଛୋଲେ ବନାସନ୍ ନା, ଛୋଲେରେ ବି ଆପଣ ଭୃସଙ୍ଗ ପତ୍ର ଏଡ୍ କରବେ, ବହୁତ ଟେଷ୍ଟି ଲାଗ୍ସି। ଏବେ ଆମେ କାଣା କର୍ମା, ମସଲା ଭାଜି ହେଇଗଲାନ, ଏବେ ଆମେ ଆଲୁ ଆଉ ଆମେ ଯେନ୍ ଚନା ସିଝେଇ କରି ରଖିଥିଲା, ସେଟା ଇନେ ଏଡ୍ କରିଦେମା। ଆଉ ତାକେ ଆମେ 4ରୁ 5 ମିନିଟ୍ ଆମେ ମସଲା ସାଙ୍ଗେ କଷମା। ଆପଣ ଜରୁର କଷବେ ମସଲା ସାଙ୍ଗେ, ବହୁତ ଟେଷ୍ଟ ଲାଗ୍ସି। ଆଉ ଇନେ ମୁଇଁ ଆଲୁ ଆଉ ଚନାକେ ଦେଇକରି ଭଲ୍ ଭାବେ କଷି ଦଉଛେଁ। ଇନେ ଆପଣ ଚନାକେ ଟିକେ ଭଲ୍ କରି ଆପଣ ସିଝେଇଥିବେ, ତାକି ଆମେ ଯେନ୍ ଗ୍ରେଭି ବନାମା, ସେଟା ଟିକେ ବହଲିଆ ବନବା। ଆଉ ଇନେ ଦେଖିପାରୁଥିବେ, ଗୋଟା ଗୋଟା ଅଛେ କିଛିଟା ଆମର୍ ଚନା ଆଉ କିଛିଟା ଆମର୍ ପୁରା ବିଲିଛେ। ତ ଆମର୍ ଗ୍ରେଭି ବହଲିଆ ବନବା। ଆଉ ଇନେ ମୁଇଁ ଚନା ଆଉ ମସଲାକେ ଭଲ୍ ଭାବେ କଷି ଦେଇଛେଁ। ତାର୍ ବାଦ୍ ମୁଇଁ ଇନେ 1 ଗ୍ଲାସ୍ ପାନି ଏଡ୍ କରିଛେଁ, ନର୍ମାଲ୍ ପାନି ଏଡ୍ କରିଛେଁ। ଆପଣ ଚାହେଁବେ ବେଲେ ଗରମ ପାନି ବି ଏଡ୍ କରିପାରବେ। ଆଉ ଇନେ ମିଶେଇ ଦେଇଛେଁ ଭଲ୍ କରି। ଏବେ ଆମେ ତାକେ କଭର୍ କରିଦେମା ଆଉ 4ରୁ 5 ମିନିଟ୍ ଆମେ ତାକେ ଫୁଟବାର୍ ଲାଗି ଦେମା। ଯଦି ଆପଣ ଗରମ ପାନି ନେଇଥିବେ, ହେଲେ 2ରୁ 3 ମିନିଟ୍ ଆପଣ ଫୁଟବାର୍ ଲାଗି ଦେବେ। ଏଇନେ ମୁଇଁ କଭର୍ କରିଦେଇଛେଁ। କଭର୍ କରି କରି ଇଟା 4 ମିନିଟ୍ ବାଦ୍ ମୁଇଁ ଆପଣକେ ଦେଖଉଛେଁ। ଆମର୍ ଇନେ ତରକାରୀ ପୁରାପୁରି ରେଡି ହେଇଯାଇଛେ। ମୁଇଁ ଗ୍ୟାସ୍କେ ଏବେ ବନ୍ଦ କରିଦେବି। ଆଉ ଦେଖିପାରୁଥିବେ, ଇନେ ଆମର୍ ତରକାରୀ ପୁରାପୁରି ବହଲିଆ ହେଇଛେ, ବେଶୀ ପାଣିଆ ନିନ। ଆଉ ଟିକେ ବହଲିଆ ଥିଲେ ବି ଭଲ୍ ଲାଗ୍ସି ଆମର୍ ଚଣା ତରକାରୀଟା। ଆପଣ ଇଟାକେ ରୁଟି, ପରଟା, ଆପଣ ୟା ତ ବରା, ସିଙ୍ଗଡ଼ା ସାଙ୍ଗେ ଆପଣ ଖାଇବେ। ଯେନ୍ତା ହୋଟେଲରେ ଦେସନ୍ ନା, ବରା, ସିଙ୍ଗଡ଼ା ସାଙ୍ଗେ ଆଲୁ ତରକାରୀ ବହୁତ ବଢ଼ିଆ ଲାଗ୍ସି। ଆପଣ ଚାହିଁବେ ବେଲେ ଲାଷ୍ଟରେ ଆପଣ ଟିକେ ଚାଟ୍ ମସଲା ବି ଦେଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ମୁଇଁ ଗ୍ୟାସ୍କେ ବନ୍ଦ କରିଦେଇଛେଁ ଆଉ ଆପଣକେ ଦେଖଉଛେଁ, କେତେ ସୁନ୍ଦର ଆମର୍ ଚନା ତରକାରୀ ବନିକରି ରେଡି ହେଇଯାଇଛେ। ଏବେ ଆମେ ସର୍ଭ କରିଦେମା। ଇଟାକେ ଆପଣ ପୁଡ଼ି ସାଙ୍ଗେ ଖାଇବେ, ପରଟା ସାଙ୍ଗେ ଖାଇବେ କି ରୁଟି ସାଙ୍ଗେ ଖାଇବେ, ୟା ତ ବରା, ସିଙ୍ଗଡ଼ା ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ଭିଡିଓ ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ତ ଆଜି ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.